ନମସ୍କାର ଫ୍ରେଣ୍ଡ, ଆଜି ମୁଇଁ SBIର ଆକାଉଣ୍ଟ କେନ୍ତା ଖୋଲସନ୍, ଜିରୋ ଆକାଉଣ୍ଟ କେନ୍ତା ଖୋଲସନ୍, ସେ ବିଷୟରେ ମୁଇଁ କହେମି। ତ ଆପଣଙ୍କର ପାଖେ ଯଦି ୟୋନୋ ଆପ୍ ଆଗରୁ ଡାଉନଲୋଡ଼୍ ଅଛେ ତ ଡାଉନଲୋଡ଼୍ ନି କରୁନ୍, ଆଉ ଡାଉନଲୋଡ଼୍ ନାଇଁ ତ ଡାଉନଲୋଡ଼୍ କରୁନ୍ ଆପଣ। ତ ମୁଇଁ ଡାଉନଲୋଡ଼୍ ଏବେ କରୁଛେଁ। ତ ଇନଷ୍ଟଲ୍ କଲା ପରେ ନେକ୍ସଟ ଷ୍ଟେପ୍ ମୋର୍ ହେବା ଓପନ୍ କରବାର୍କେ ପଡ଼ବା ମତେ। ତ ମୋର୍ ତ ଇନଷ୍ଟଲ୍ ହେଇ ସାରିଛେ, ତ ଓପନ୍ କରମି। ଓପନ୍ କଲା ପରେ ତିନିଟା ଫିଚର୍ ଦେଖାବା, ତିନିଟା ଅପସନ୍ ଦେଖାବା। ନ୍ୟୁ ଟୁ SBIରେ ଫାର୍ଷ୍ଟ ଅପସନ୍ରେ ଆମକୁ ଓପନ୍ କରବାର୍କେ ପଡ଼ବା। ଓପନ୍ କଲା ପରେ ଓପନ୍ ସେଭିଂ ଆକାଉଣ୍ଟ ଲେଖା ହେଇଛେ ଓ ହୋମ୍ ଲେଖା ହେଇଛେ। ଉପରେ ଆମକୁ ଟଚ୍ କରିକି ଓପନ୍ କରବାର୍କେ ପଡ଼ବା। ତ ଆମେ ଉପରେ ଟଚ୍ କରିକି ଓପନ୍ କରି ସାରିଲା ପରେ ଆମକୁ ଡିଜିଟାଲ୍ ସେଭିଂ ଆକାଉଣ୍ଟ ଆଉ ଇନଷ୍ଟା ସେଭିଂ ଆକାଉଣ୍ଟ ଦେଖାବା। ତ ଡିଜିଟାଲ୍ ସେଭିଂ ଆକାଉଣ୍ଟ ଆମକୁ ଖୁଲବାର୍ ନାଇଁନ, ଇନଷ୍ଟା ସେଭିଂ ଆକାଉଣ୍ଟ ଖୁଲବାର୍ ଅଛି। ତାପରେ ଏଥିରେ ଜିରୋ ବାଲାନ୍ସର ଆକାଉଣ୍ଟ ଏଇଟା ମାନେ ସବୁ। ତ ଇନଷ୍ଟା ସେଭିଂ ଆକାଉଣ୍ଟ ବହୁତ ବଢ଼ିଆ ଦେଇଛେ, ସବୁ ବହୁତ ଜିନିଷ୍ ଦେଇଛେ। ତ ଏଥିରେ ଲାଖେ ଟଙ୍କା ତକ୍ ଆପଣ ରଖିପାରବେ। ତ ଏଥିରେ ମନ୍ଥଲି 2 ଲାଖ ଟଙ୍କା ତକ୍ ଆପଣ ଟ୍ରାଞ୍ଜାକ୍ସନ୍ କରିପାରବେ। ଆଉ ଏଥିରେ ଆଉ ବହୁତ ATM କାର୍ଡ଼ଟେ ପାଇପାରବେ, ଚେକ୍ ବୁକ୍ ପାଇପାରବେ। ଏଥିରେ ବହୁତ ବଢ଼ିଆ ଫିଚର୍ ଦେଇଛେ। ତ ଆମେ ଇ ଇନଷ୍ଟା ସେଭିଂ ଆକାଉଣ୍ଟକେ ଆମେ ଆପ୍ଲାଏ କର୍ମା। ତ ଆମେ ଯାଇକରି ଆପ୍ଲାଏ କରୁ। ଆପ୍ଲାଏ ନାଉରେ ଟଚ୍ କଲା ପରେ ଆମକୁ ଦୁଇଟା ଅପସନ୍ ଫେର୍ ଆଏବା ଆମର୍ ପାଖେ, ଷ୍ଟାର୍ଟ ଏ ନ୍ୟୁ ଆକାଉଣ୍ଟ ଆଉ ରିଜ୍ୟୁମ୍ ଆକାଉଣ୍ଟ। ଆମେ ରିଜ୍ୟୁମ୍ ଆକାଉଣ୍ଟରେ ଆପଣ ଯଦି ଆପ୍ଲିକେସନ୍ ଷ୍ଟାର୍ଟ କରିକରି ଆପଣ ଫର୍ମ ଭରୁଥିବେ, ଫିଲ୍ଅପ୍ କରୁଥିବେ, ତ ଆପଣଙ୍କର ପାଖେ କେତେବେଲେ ବ୍ରେକ୍ ଡାଉନ୍ ହେଇଯିବା ବୋଇଲେ କଟି ଯାଇଥିବା, ତ କେତେବେଲେ ସୁଇଚ୍ ଅଫ୍ ବି ହେଇଯାଇଥିବା। ତ ରିଜ୍ୟୁମ୍ କରିକରି ଆପଣ ଫେର୍ ପହଲାନୁ, ଫେର୍ ସେନୁ ଯେନୁ ଷ୍ଟାର୍ଟ ବନ୍ଦ କରିଥିବେ, ସେନୁ ଷ୍ଟାର୍ଟ କରିପାରବେ। ତ ଆମେ ଫାର୍ଷ୍ଟ ଅପସନ୍ରେ କ୍ଲିକ୍ କର୍ମା, ଯାଇକରି ଆମକୁ ଆକାଉଣ୍ଟ ଖୋଲବାର ଅଛେ ଫାର୍ଷ୍ଟ। ତ ପ୍ରଡ଼କ୍ଟ ଇନଫରମେସନ୍ ଆଏବା, ଏଥିରେ OTP basic eKYC, ତ ମାନେ ଆଧାର କାର୍ଡ଼ରେ ମୋବାଇଲ୍ ନମ୍ବର ଥିଲେ ଯାଇକରି ଆକାଉଣ୍ଟ ଖୋଲି ପାରବେ। ତ ଏଥିରେ ଆପଣଙ୍କ ବ୍ରାଞ୍ଚ ଯିବାର ନି ପଡ଼େ। ଭିଡ଼ିଓ KYC କରିକରି ଆପଣ ଏଥିରେ ଆପଣକେ KYC କରିପାରବେ। ଡେବିଟ୍ କାର୍ଡ଼ଟେ ପାଇଯିବେ, ଚେକ୍ ବୁକ୍ ବି ପାଇଯିବେ। ଲାଲ୍ କଲର୍ରେ ଯେନ୍ ଚିହ୍ନାଟେ ଅଛେ, ସେନ ଆମକୁ ଯାଇକରି ଟଚ୍ କରିକି ଆମକୁ ନେକ୍ସଟରେ ଟଚ୍ କରବାର୍କେ ପଡ଼ବା। ତ ଆମେ ନେକ୍ସଟରେ ଟଚ୍ କଲା ପରେ ଆମର ଏନ OTP ଯିବା, ମୋବାଇଲ୍ ନମ୍ବରକେ ଗୁଟେ OTP ଯିବା, ଇମେଲ୍ ଆଇଡି ଗୁଟେ OTP। Mobile number ଦେଇଦେମା। ଯୋଉ ଫାର୍ଷ୍ଟ ଅପସନ୍ରେ ମୋବାଇଲ୍ ନମ୍ବର ଅଛେ, ସେକେଣ୍ଡରେ ଇମେଲ୍ ଆଇଡି ଅଛେ। ତ ଇନ ମୋବାଇଲ୍ ନମ୍ବର ଦେବାର୍ ପଡ଼ବା ଆଉ ଇଠାନେ ଇମେଲ୍ ଆଇଡି ଦେବାର୍ ପଡ଼ବା। ତ ମୋବାଇଲ୍ ନମ୍ବର ଦେଇକରି ଆମେ ସେଣ୍ଡ କରବାର୍କେ ପଡ଼ବା। ତ ଇନ ମୋବାଇଲ୍ ନମ୍ବର ଦେଇଦେମା ଆଉ ଇମେଲ୍ ଆଇଡି ଦେଇକରି ଆମକୁ ନେକ୍ସଟ କରବାର୍କେ ପଡ଼ବା। ତ ଆମର୍ ୱାନ୍ ଟାଇମ୍ ପାସୱାର୍ଡ଼ଟେ ଆଏବା ମୋବାଇଲ୍ ନମ୍ବରକେ, ୱାନ୍ ଟାଇମ୍ ପାସୱାର୍ଡ଼ଟେ ଆଏବା ଆମର୍ ମେଲ୍ ଆଇଡିକେ। ତ ଆମର୍ ପାସୱାର୍ଡ଼ ଅଲରେଡ଼ି ଆସିଯାଇଛେ, ତ ଆମେ ଉପରେ ଦେଇଦେମା। ଆଉ ମେଲ୍କେ ଯାଇକରି ଆମେ ମେଲ୍ରୁ ପାସୱାର୍ଡ଼ ଆନବାର୍କେ, OTP ଆନବାର୍କେ ପଡ଼ବା, ସରି, OTP ଆନବାର୍କେ ପଡ଼ବା। ତ ଆମେ OTP ଇନ ଦେଇଦେମା, ମେଲ୍ ଆଇଡିରୁ OTP ଦେଇଦେମା ଆଉ ନେକ୍ସଟ କରବାର୍କେ ପଡ଼ବା ଆମକୁ। ତ ନେକ୍ସଟ କଲା ପରେ ଆମକର୍ ଇନ ଆଏବା ଏଣ୍ଟର your application password. ତ ମୁଇଁ ଡିସପ୍ଲେରେ ଏବେ ଦେଖାମି, ମୁଇଁ ଏବେ ବତାମି ପାସୱାର୍ଡ଼ ଇନ କେନ୍ତା ଲେଖବାର୍କେ ପଡ଼ବା। ତ ପାସୱାର୍ଡ଼ଟା ଏନ୍ତା ହେବାର୍ କଥା, ରାମ, ଆପଣଙ୍କର ନାଁ ଯଦି ରାମ ହେ, ତ ଏଟ୍ the rate ଲେଖିକରି 1234 ଦେଇଦେବେ, ତଲେ ବି ସେନ୍ତା ଦେଇଦେବେ ଆପଣ। ତ ସିକ୍ୟୁରିଟି କ୍ୱେଶ୍ଚନ୍ ହେଇଯାଇଛେ ହାଚିନି, ତ ସିକ୍ୟୁରିଟି କ୍ୱେଶ୍ଚନ୍କେ ଟଚ୍ କରିକରି ଆପଣ ଆପଣଙ୍କର ଖେଲ୍ କାଣା ଖେଲ୍ ଖେଲସନ୍ ୟା ଆପଣଙ୍କର ସାଙ୍ଗର ନାଁ କାଣା ୟା registration number, what is the registration number, ୟା ଆପଣଙ୍କର ଫେଭରେଟ୍ ଖାନା ପିନା କାଣା, ସେ ଜିନିଷ୍ ଦେଇଦେବେ। ତ ଆପଣ ଯଦି ଯେତେବେଲେ ପାସୱାର୍ଡ଼ ଭୁଲିଯିବେ, ସେ ଟାଇମ୍କେ ଇଟା କାମ୍ ଆଏସି। ତ ମୋର୍ ଫ୍ରେଣ୍ଡର ନାଁ ଦେଇ ସାରିଲା ପରେ ମତେ ନେକ୍ସଟ କରବାର୍କେ ପଡ଼ବା ଇନ। ତ ନେକ୍ସଟ ଆମେ କରିଦେମା। ତ ଇନ 15 ଦିନ ଭିତରେ ଯଦି ଆପଣ ଇ ଆକାଉଣ୍ଟକେ ୟା ଇ ରେଜିଷ୍ଟ୍ରେସନ୍ ଯେନ୍ କରୁଛନ୍, ଇନ ଯଦି କମ୍ପ୍ଲିଟ୍ ନି କଲେ ବଏଲେ ସେଟା ଡାଟାଟା ସବୁ ପଲେଇଯିବା। ତ ଆପଣ 15 ଦିନ ତାର୍ ପୂର୍ବରୁ ଆମକୁ ଇନ କମ୍ପ୍ଲିଟ୍ କରବାର୍କେ ପଡ଼ବା। ତ ଇନ ରେଡ୍ ଟିକ୍ ମାର୍କଟେ ଅଛେ, ତ ଇନ ଟିକ୍ କରିକିରି ଆପଣକେ ନେକ୍ସଟ କରବାର୍ ପଡ଼ବା। ଟର୍ମ ଆଣ୍ଡ କଣ୍ଡିସନ୍ ଇନ ଅଛେ, ସେଟାକେ ଆପଣକେ ପଢ଼ିକରି ଆପଣଙ୍କର ନେକ୍ସଟ କରବାର୍କେ ପଡ଼ବା। ତ ଆମେ ଯାଇକରି ନେକ୍ସଟ କରିଦେମା ଇନ ଯାଇକରି ପଢ଼ିକରି ଆମେ। ତ ନେକ୍ସଟ କଲା ପରେ ଆମକୁ ଇନଫରମେସନ୍ ମାଗୁଛେ, ତ ପର୍ସନାଲ୍ ଡିଟେଲ୍ସ ଆପଣଙ୍କୁ ଦେବାର୍କେ ପଡ଼ବା। ଇନ ଟିକ୍ କରିକରି ଆମକୁ ନେକ୍ସଟ କରବାର୍କେ ପଡ଼ବା। ନେକ୍ସଟ କରିଦେମା। ଇନ ଟିକ୍ କରିକରି ନେକ୍ସଟ କଲା ପରେ ଆମକୁ ଏଣ୍ଟର your Aadhaar ନମ୍ବର ବୋଲଛେ, ତ ଆମେ ଆଧାର ନମ୍ବର ଦେଇକରି ୟା ଭର୍ଚୁଆଲ୍ ଆଇଡି ଆପଣଙ୍କୁ ଦେବାର୍କେ ପଡ଼ବା। ତ ଆମେ ଆଧାର ନମ୍ବର ଦେଇଦେମା ଇନ। ତ ଆଧାର ନମ୍ବର ଦେଇକରି ଆମେ ନେକ୍ସଟ କରିଦେମା। ତ ଆଧାର ନମ୍ବର ଇନ ଆମେ ଦେଇଦେଲା ପରେ ଆମର୍ OTP ଆଏବା। OTP ଆସ୍ଲା ପରେ ଆମକୁ ଫେର୍ ନେକ୍ସଟ ସବମିଟ୍ କରବାର୍କେ ପଡ଼ବା। ତ ଆମେ ସବମିଟ୍ କରିଦେମା। ସବମିଟ୍ କଲା ପରେ ଆପଣଙ୍କର ଡେଟ୍ ଅଫ୍ ବାର୍ଥ, ମିଷ୍ଟର ଅନ୍ କି ମିସେସ୍ ଅନ୍, ଆପଣଙ୍କର ଜେଣ୍ଡର ମେଲ୍ କି ଫିମେଲ୍ ଅନ୍, ଆପଣଙ୍କର ସବୁ ଦେଖେଇଦେବା। ଦେଖି ସେ ନେକ୍ସଟ ଫେର୍ କ୍ଲିକ୍ କରିଦେବେ। ନେକ୍ସଟ କ୍ଲିକ୍ କଲା ପରେ ପର୍ସନାଲ୍ ଡିଟେଲ୍ସ ଦେବାର୍କେ ପଡ଼ବା ଆମକୁ। ତ ଆପଣଙ୍କର୍ ସିଟି, କେନ୍ ସିଟିରେ ଆପଣ ଜନମ୍ ହେଇଛନ୍, ସେ ସିଟିର ନାଁ ଦେଇଦେବେ। ଆପଣ କେନ୍ ଟାଉନ୍ରେ, କେନ୍ ସହରରେ ଜନମ୍ ହେଇଛନ୍, ସେ ନାଁ ଦେଇଦେବେ। କଣ୍ଟ୍ରି ଆମକୁ ଇଣ୍ଡିଆ ଦେବାର୍କେ ପଡ଼ବା। ଇନ ଇଣ୍ଡିଆ ଦେବାର୍କେ ପଡ଼ବା। ତଲେ ବି ଇଣ୍ଡିଆ ଆମକୁ ଦେବାର୍ ପଡ଼ବା। ସିଟିଜେନସିପ୍ ଲେଖା ହେଇଛେ, ସେନ ଇଣ୍ଡିଆ ଦେବାର୍କେ ପଡ଼ବା। ତାପରେ ନ୍ୟାସନାଲିଟି ଆମର ଇଣ୍ଡିଆ ଦେବାର୍କେ ପଡ଼ବା। ତ ଆମେ ଇଣ୍ଡିଆ ଦେଇଦେମା ଆଉ ନେକ୍ସଟ୍ରେ କ୍ଲିକ୍ କରିଦେମା। ତ ଆମେ ନେକ୍ସଟ୍ରେ କ୍ଲିକ୍ କଲା ପରେ ଆମକୁ ନେକ୍ସଟ ଷ୍ଟେପ୍ ହେଇଯିବା ଆମର୍। ତ ଇଠାନେ ଆମକୁ ଆମର୍ ପିନ୍ କୋଡ଼୍, ଆଡ୍ରେସ୍ ସବୁ କିଛି ଆମର ହେଇଯିବା। ଆମର୍ ଷ୍ଟେଟ୍ ସିଲେକ୍ଟ କରିଦେମା। ତ ଷ୍ଟେଟ୍ ଆମେ ସିଲେକ୍ଟ କରିଦେଇ ସାରିଲା ପରେ ଆମର୍ ଡିଷ୍ଟ୍ରିକ୍ଟ କେନ୍ଟେ ଆମେ ସିଲେକ୍ଟ କରିଦେମା। ତ ଆମେ ଡିଷ୍ଟ୍ରିକ୍ଟ ଯାଇକରି ସିଲେକ୍ଟ କରିଦେମା ପରେ ନେକ୍ସଟ ଆମର୍ ଟାଉନ୍ କେନ୍ଟେ, ଆମର୍ ଟାଉନ୍ ସିଲେକ୍ଟ କରିକରି ଆମେ ନେକ୍ସଟ କରିଦେମା। ତ ଆମର୍ ପ୍ୟାନ୍ ନମ୍ବର ମାଗବା ଏବେ, ପ୍ୟାନ୍ ନମ୍ବର ଆମେ ନ ଦେଇଦେମା। ପ୍ୟାନ୍ ନମ୍ବର ଦେଇ ସାରିଲା ପରେ ଆମେ ନେକ୍ସଟ୍ରେ କ୍ଲିକ୍ କରିଦେମା। ତ ନେକ୍ସଟ୍ରେ କ୍ଲିକ୍ କଲା ପରେ ଆପଣଙ୍କର ଫଟୋ ଆଧାରରେ ଯେନ୍ଟା ଅଛେ ସବୁ ହେଟା ଦେଖେଇଦେବା, ସେ ଫଟୋ ହିଁ ଦେଖାବା। ତ ସେ ଫଟୋ ଦେଖିଲା ପରେ ଇନ ନେକ୍ସଟ୍ରେ ଫେର୍ କ୍ଲିକ୍ କରିଦେବେ। ତ ଆମର କେତେ କ୍ଲାସ୍ ପଢ଼ିଛନ୍, +2 ଅନ୍ କି ଗ୍ରାଜୁଏଟ୍ ଅନ୍, ପୋଷ୍ଟ ଗ୍ରାଜୁଏଟ୍ ମାରିଦେବେ। ତ ଆପଣ ମ୍ୟାରେଜ୍ କରିଛନ୍ କି ନାଇଁ କରି, ମ୍ୟାରେଜ୍ ଅନ୍ କି ଅନମ୍ୟାରେଜ୍ ଅନ୍, ସବୁ ଦେଖାବା। ତ ଆମେ ଅନମ୍ୟାରେଜ୍ ଲେଖିଦେମା। ତ ଫାଦର୍ସ ନେମ୍ ଆମକୁ ଦେବାର୍ ପଡ଼ବା। ଏଡ଼ିସନାଲ୍ ଡିଟେଲ୍ସରେ ଆପଣଙ୍କୁ ଫାଦର୍ ନେମ୍, ମଦର୍ସ ନେମ୍ ଦେବାର୍କେ ପଡ଼ବା। ତ ଆପଣ ଟାଇଟଲ୍ରେ ଆପଣ ମିଷ୍ଟର, ମିସେସ୍ ସେଟାମାନଙ୍କୁ ଲେଖିକରି ଫାର୍ଷ୍ଟ ନେମ୍, ଲାଷ୍ଟ ନେମ୍ ଦେଇକରି ଆପଣ ନେକ୍ସଟ କରିଦେବେ। ନେକ୍ସଟ କରି ସାରିଲା ପରେ ଆପଣ ଆନୁଆଲ୍ ଇନକମ୍ କେତେ କରସନ୍, ଆପଣ ସର୍ଭିସରେ, service on, businessman on, labour on, କାଣା ଅନ୍ ଆପଣଙ୍କୁ ଦେବାର୍କେ ପଡ଼ବା। ତ ହିନ୍ଦୁ ଅନ୍ କି ମୁସଲିମ୍ ଅନ୍ ସେନ ଦେବାର୍କେ ପଡ଼ବା। ତ ହିନ୍ଦୁ, ଆମେ ହିନ୍ଦୁ ଦେଇକରି ଆମକୁ ନେକ୍ସଟରେ କ୍ଲିକ୍ କରବାର୍କେ ପଡ଼ବା। ତ ଆପଣଙ୍କର ନୋମିନି ଦେବାର୍କେ ପଡ଼ବା, ନୋମିନି ଏଣ୍ଡର ନୋମିନି ଡିଟେଲ୍ସ ଦେବାର୍କେ ପଡ଼ବା। ତଲେ କରି ଆପଣ ଟଚ୍ କରିଦେବେ। ଟଚ୍ କଲା ପରେ ଆପଣଙ୍କର ନୋମିନିର ନାଁ, ତାକର୍ କାଣା ଲାଗସନ୍, ଡେଟ୍ ଅଫ୍ ବାର୍ଥ ଦେଇକରି ଆମକୁ କ୍ଲିକ୍ କରବାର୍କେ ପଡ଼ବା। ତ ଆମେ କ୍ଲିକ୍ କରିଦେମା ଯାଇକରି। ତ ନୋମିନିର ଆଡ୍ରେସ୍ ଆଉ ଆପଣଙ୍କର ଯଦି ଆଡ୍ରେସ୍ ସେମ୍ ହେଇଥିବା, ସେନ ଟିକ୍ ମାର୍କ ଚିହ୍ନରେ କ୍ଲିକ୍ କରିଦେବେ। ତ ସେନ କ୍ଲିକ୍ କରିଦେବେ ଯଦି ସେମ୍ ହେଇଥିବା, ନାଇଁ ତ ଅଲଗା କରିବେ। ବାଇ ଲୋକାଲିଟି କ୍ଲିକ୍ କରିକି ଆପଣଙ୍କର ବ୍ରାଞ୍ଚ କେନ ଅଛେ ସେନ ନେକ୍ସଟ କରବାର୍କେ ପଡ଼ବା। ତ ଆପଣଙ୍କର ବ୍ରାଞ୍ଚ ମାନେ କେନ ଅଛେ ଦେଖେଇଦେବା। ତ ଆପଣ ସର୍ଚ୍ଚ କରି ପକାବେ କେନ୍ ବ୍ରାଞ୍ଚରେ ଆପଣ ଖୋଲବାର୍କେ ଚାହୁଁଛନ୍। ତ ସେନ ଯାଇକରି ସର୍ଚ୍ଚ କରି ପକାବେ ଆପଣ। ତ ମୁଇଁ ପାଇକମାଲ ବ୍ରାଞ୍ଚରେ ଖୋଲବାର୍କେ ଚାହୁଁଛେଁ, ତ ମୁଇଁ ପାଇକମାଲ ବ୍ରାଞ୍ଚରେ କରିଦେମି। ତ ଯାଇକରି ଆମକୁ ଟିକ୍ ମାର୍କ ଚିହ୍ନରେ ଟଚ୍ କରବା, ଟର୍ମ ଆଣ୍ଡ କଣ୍ଡିସନ୍ ଯେତେ ଅଛେ ସେଟାକେ ପଢ଼ିଦେବେ ଆଉ ଟିକ୍ ମାର୍କ ଚିହ୍ନରେ କ୍ଲିକ୍ କରିଦେବେ। ତ ଗୁଟେ OTP ଆଇବା, ୱାନ୍ ଟାଇମ୍ ପାସୱାର୍ଡ଼ଟେ ଆଇବା, ସେଟା ଦେଇଦେବେ। ତ ଏଇ ଦେଇ ସାରିଲା ପରେ ଆମକୁ ଡେବିଟ୍ କାର୍ଡ଼ ଡିଟେଲ୍ସ ଦେବାର୍କେ ପଡ଼ବା। ଆପଣ ଡେବିଟ୍ କାର୍ଡ଼ରେ କେନ୍ ନାଁ ଲେଖବାର୍କେ ଚାହୁଁଛନ୍, ତ ଆପଣଙ୍କର ନାଁ ଯେନ୍ ନାଁ ହେଇଥିବା ସେ ନାଁ ଆପଣ ଲେଖିଦେବେ। ତ ଆଧାର କାର୍ଡ଼ରେ ଯେନ୍ ନାଁ ଥିବା ସେ ନାଁ ନାଇଁ ଦେଲେ ବି ଚଲବା, ଯେନ୍ ନାଁ ଆପଣ ଦେଇପାରୁନ୍ ଡେବିଟ୍ କାର୍ଡ଼ରେ। ସେଟା ଦେଇ ସାରିଲା ପରେ ଆପଣଙ୍କର 15 ଦିନ ଭିତରେ ଆକାଉଣ୍ଟ ଓପନିଂ ହେଇକରି ସାଙ୍ଗେ ସାଙ୍ଗେ ଆକାଉଣ୍ଟ ଓପନିଂ ହେଇଯାଏସି। ଦେଖୁନ୍, ଇଟା ସାଙ୍ଗେ ସାଙ୍ଗେ ଲାଇଭ୍ ପ୍ରୁଫ୍ ଆକାଉଣ୍ଟ ଓପନିଂ ହେଇଯିବା। 15 ଦିନ ଭିତରେ ଆପଣ ATM card ଆସିଯିବା। ତ ଇନଷ୍ଟା ଆକାଉଣ୍ଟ ଏଇଟା ଜିରୋ ଆକାଉଣ୍ଟ, ଏଥି ବାଲାନ୍ସ ମେଣ୍ଟେନ୍ ନି କଲେ ବି ଚଲବା। ତ ଆପଣଙ୍କର CIF number, branch code ସବୁ ଆସିଯିବା। ତ ଏନ୍ତା ହେଇକରି ଆମର୍ ଆକାଉଣ୍ଟଟା ଖୋଲି ପାରମା। କି ଆପଣ ୟୋନୋ ଚଲାବାର୍ ଲାଗି ଚାହୁଁଛନ୍ କେଁ ବୋଲୁଛେ, ନେଟ୍ ବ୍ୟାଙ୍କିଂ ID ଚଲାବାର୍ ଲାଗି ଚାହୁଁଛନ୍ କେଁ ବୋଲୁଛେ, ଷ୍ଟେପ୍ ମାନେ ଦେଖୁଛେ। ହୋମ୍ ପେଜ୍କେ ଯାଇକରି ଏକ୍ଜିଷ୍ଟିଂ କଷ୍ଟମର୍ରେ କ୍ଲିକ୍ କରିକରି ୟୁଜିଂ ଇଣ୍ଟରନେଟ୍ ବ୍ୟାଙ୍କିଂ ID ଆପଣ ନେଇପାରବେ। ତ ଆପଣ ହୋମ୍ ପେଜ୍କେ ଯାଇକରି SBIର ଟଚ୍ କରବାର୍କେ ପଡ଼ବା। ତ ଆପଣ ଡିସ୍କ୍ରିପ୍ସନ୍ରେ ବି ଲିଙ୍କ୍ ଦେଇଦେମି ମୁଇଁ, ସେନ ଯାଇକରି ଟଚ୍ କରି ପକାବେ। ତ ପର୍ସନାଲ୍ ବ୍ୟାଙ୍କିଂରେ ଯାଇକରି ଆମର୍ ଲଗ୍ଇନ୍ରେ ଟଚ୍ କରିଦେବେ। ଲଗ୍ଇନ୍ରେ ଟଚ୍ କଲା ପରେ ଆମକୁ ଏନ୍ତା ଇଣ୍ଟରଫେସ୍ ଦେଖବାର୍କେ ମିଲବା। ତ ଆପଣ ୟୁଜର୍ ନେମ୍, ପାସୱାର୍ଡ଼ ଇଟା ମାନେ ଛାଣିଦେବେ। ଆଉ ଆମର୍ ଉପରେ ଗୁଟେ ଅପସନ୍ଟେ ଅଛେ ରେଜିଷ୍ଟର୍, ହଁ, ଇଟା ନ୍ୟୁ ରେଜିଷ୍ଟର୍ରେ ଆପଣ ଟଚ୍ କରବାକେ ପଡ଼ବା। ତ ଆପଣ ନ୍ୟୁ ରେଜିଷ୍ଟର୍ରେ ଟଚ୍ କରିଦେବେ। ନ୍ୟୁ ରେଜିଷ୍ଟର୍ରେ ଟଚ୍ କରି ସାରିଲା ପରେ ଆମକୁ ଓକେରେ ଟଚ୍ କରବାକେ ପଡ଼ବା। ତ ଆକ୍ଟିଭେସନ୍ ଅଫ୍ ୟୁଜର୍ ନେମ୍ ଯେନ୍ ଲେଖା ହେଇଛେ, ହେନ ଟଚ୍ କରିକି ନେକ୍ସଟ କ୍ଲିକ୍ କରିଦେବେ ଆପଣ। ନେକ୍ସଟ କ୍ଲିକ୍ କଲା ପରେ ଆମକୁ ଟେମ୍ପୋରାରୀ ୟୁଜର୍ ନେମ୍ ଲେଖା ହେଇଛେ, ହେନ ଟେମ୍ପୋରାରୀ ୟୁଜର୍ ନେମ୍ଟେ ଦେଇଦେବେ। ତ ଆମର୍ ମୋବାଇଲରେ ଅଲରେଡ଼ି ପଲେଇ ଥିସି SMSଟେ, ତ ସେନ ଥିବା SMSଟେ ଆପଣ ଦେଇଦେବେ। ଆଉ CIF number ବି ଥିବା, ଆକାଉଣ୍ଟ ନମ୍ବର ସାଙ୍ଗେ ଥିବା, ଯେନ୍ ସ୍କ୍ରିନ୍ରେ ଥିଲା ସେଟା ଦେଖେଇଦେବେ ଆଉ ଡେଟ୍ ଅଫ୍ ବାର୍ଥ ଦେଇକରି ଆପଣ କ୍ୟାପଚା ଫିଲ୍ କରିକି ସବମିଟ୍ କରିଦେବେ। ଆମର୍ କେ OTPଟେ ଆଏବା, OTP ଦେଇ ସାରିଲା ପରେ ଆମର୍ କନଫର୍ମ କରବାର୍କେ ପଡ଼ବା। ତ ଆପଣ କନଫର୍ମ କରିଦେବେ। କନଫର୍ମ କରି ସାରିଲା ପରେ ଆପଣଙ୍କର ୟୁଜର୍ ନେମ୍ ଆର୍ ନ୍ୟୁ ଲଗ୍ଇନ୍ ପାସୱାର୍ଡ଼ ଆଉ କନଫର୍ମ ଲଗ୍ଇନ୍ ପାସୱାର୍ଡ଼ ଆପଣଙ୍କୁ ଦେବାର୍କେ ପଡ଼ବା। ତ ପାସୱାର୍ଡ଼ଟା ଏନ୍ତା ହେବାର୍ କଥା, ଯେନ୍ ଆମେ ସ୍କ୍ରିନ୍ରେ ଏବେ ଦେଖେଇ ଦଉଛେଁ। ତ ଏନ୍ତା ହେବାର୍ କଥା, ଫାର୍ଷ୍ଟରେ ଏନ୍ତା ଲଗ୍ଇନ୍ ID ଉପର ଭଲିଆ ହେବାର୍ କଥା ଆଉ ପାସୱାର୍ଡ଼ଟା ଏନ୍ତା ହେବାର୍ କଥା, ଯେନ୍ ତଲେ ଥିଲା ସେନ୍ତା ହେବାର୍ କଥା। ତ ଆପଣ ସେ ପାସୱାର୍ଡ଼ ଆଉ ଲଗ୍ଇନ୍ ID ଦେଇକରି ଆପଣ ସବମିଟ୍ରେ କ୍ଲିକ୍ କରିଦେବେ। କ୍ଲିକ୍ କଲା ପରେ ଆପଣ successful register for internet banking ଲେଖ୍ବା। ମଝିରେ ଅପସନ୍କେ ଯାଇକରି ଏକ୍ଜିଷ୍ଟିଂ କଷ୍ଟମର୍କେ ଯାଇକରି ଆପଣ ୟୋନୋର ID ଖୋଲି ପାରବେ। ତ ଆମେ ଫେର୍ ପହଲା ଅପସନ୍ ନିକେ ଯିମା। ପହଲା ଫାର୍ଷ୍ଟ ଅପସନ୍ ନିକେ ଯାଇକରି ଆମେ ସେ ID number ଦେଇଦେମା, ୟେସ୍ରେ କ୍ଲିକ୍ କରିଦେମା ବେଲେ ଆମର୍ ୟୋନୋ ଆପ୍ ଖୋଲିଯିବା। ତ ୟୁଜର୍ ନେମ୍ ଆର୍ ପାସୱାର୍ଡ଼ ଦେଇଦେବେ ଇନ। ଦେଇଦେଲା ପରେ ସବମିଟ୍ରେ କ୍ଲିକ୍ କରିଦେବେ ବେଲେ, ସବମିଟ୍ କରି ସାରିଲା ପରେ ଛଅଟା ପିନ୍ ବନାବାର୍କେ ପଡ଼ବା ଆମର୍ ଇନ। ତ ନେକ୍ସଟ ଷ୍ଟେପ୍ ଆମର୍ ନେକ୍ସଟ କରିଦେବେ ଫେର୍। ତ ଆମର୍ ଇନ ଛଅଟା ପିନ୍ ବନାବାର୍ ପଡ଼ବା। ଇନ ଟିକ୍ ମାର୍କ ଚିହ୍ନଟେ ଅଛେ, ଇନ ଟିକ୍ କରିକିରି ଆମର୍ ନେକ୍ସଟ କରିଦେବେ। ତ ଆମର୍ ଇନ 6 ଡିଜିଟ୍ର ଏମ୍ ପିନ୍ଟେ ବନାବାର୍ ପଡ଼ବା। ତଲେ ବି ସେ ପିନ୍ ନମ୍ବର ଦେଇଦେବେ ଆଉ ଉପରେ ବି ସେ ପିନ୍ ନମ୍ବର ଦେଇଦେବେ। ତ ପିନ୍ ଦେଇ ସାରିଲା ପରେ ଆମକୁ ନେକ୍ସଟ କରବାର୍କେ ପଡ଼ବା। ପରେ ଆମର୍ ନେକ୍ସଟ ଇଣ୍ଟରଫେସ୍ ଆମକୁ ଦେଖେଇଦେବା, କଂଗ୍ରାଚୁଲେସନ୍, ଆପଣଙ୍କରଟା ହେଇଗଲା କହବା। ପୁରାପୁରି ସବୁ ଅନଲାଇନ୍ ପ୍ରୋସେସ୍ ହେ। ଆପଣଙ୍କର ଆକାଉଣ୍ଟ ନମ୍ବର ହେଇକରି ଆପଣଙ୍କର ୟୋନୋ ବ୍ୟାଙ୍କର ID ଖୋଲିଗଲା ପରେ ଆପଣଙ୍କର ଦେଖ, ଆପଣ ଦେଖିପାରୁଛନ୍ ଲାଇଭ୍ ପ୍ରୋସେସ୍ ହେ। ଆକାଉଣ୍ଟ ଆପଣଙ୍କର ୟୋନୋ SBI ଖୋଲି ଯାଇଛେ। ତ ଆପଣ ଇନ ଡିପୋଜିଟ୍ କରିପାରବେ, ୱିଡ୍ରାଲ୍ କରିପାରବେ। ଆଶା କରୁଛେଁ ମୋର୍ ଭିଡ଼ିଓଟା ଆପଣଙ୍କୁ ଭଲ୍ ଲାଗିଥିବା। ମୋର୍ ଚ୍ୟାନେଲ୍ରେ ନୂଆ ଅଛନ୍ ବୋଲେ ମୋର୍ ଚ୍ୟାନେଲ୍କେ ଲାଇକ୍ କରୁନ୍, ସେୟାର କରୁନ୍, କମେଣ୍ଟ କରୁନ୍, ସବସ୍କ୍ରାଇବ୍ କରିକରି ବେଲ୍ ଆଇକନ୍କେ ପ୍ରେସ୍ କରୁନ୍। Thank you. Yeah.